ବାବରେ, କୃଷ୍ଣ ଭଗବାନ ଗୋପପୁରରେ 8 ବର୍ଷ ରହିଲେ, ଆର୍ ଯେତେବେଳେ ଅକ୍ରୁର ସଙ୍ଗରେ ପଲେଇ ଗଲେ, କେନ୍ତା କରୁଥିଲ? ବାବୁରେ, କିଏ ଉଛନା ତଲକେ ଯାଉଛନ? ବାବୁରେ, କେନ୍ତାରେ କାନ୍ଦୁଥିଲେ କହ ତ? ମୋର୍ ଲାଗି କେନ୍ତା କାନ୍ଦୁଥିଲ? ବାବୁରେ, କିଏ ଗଛ ତଲକେ ଯାଇକରି କାନ୍ଦୁଛା, କିଏ ନଦୀକେ ଯାଇକରି କାନ୍ଦୁଛା, କିଏ ଢବା ଭିତରେ ସମିକରି କାନ୍ଦୁଛା। ଗୋପ ଛାଡ଼ି ମୁଇଁ ମଥୁରା ଗଲି, ଗୋପ ଛାଡ଼ି ମୁଇଁ ମଥୁରା ଗଲି, ମଥୁରା ଗଲି, ମୁଇଁ ମଥୁରା ଗଲି। ଏ ତମେ ବସି କାନ୍ଦୁଥିଲ ହେ ହୁରୁକୁନି, ତମେ ବସି କାନ୍ଦୁଥିଲ ହେ ହୁରୁକୁନି, ମାର ପଛେ। ଆଜି କଥାଟେ ହେମି ଗୋ, ହେମି, ହେମି, ହେମି। ଆଜି କଥାଟେ ହେମି ଗୋ, କଥାଟେ ହେମି, ମାର ପଛେ। ଆଜି କଥାଟେ ହେମି ଗୋ, କଥାଟେ ହେମି, ଗାଲି ପଛେ ଖାଏମି। ବାବୁରେ ତାରାମଣି, କଥା କାଣା ହେଇଛେ? ଆଗୋ ମୁହିଁ ଗଲି ମଧୁଭୁବନ, ତୁମେ ଗଲ ସେ ବୃନ୍ଦାବନ, ତୁମେ ଗଲ ସେ ବୃନ୍ଦାବନ ଗୋ, ତୁମେ ଗଲ ସେ ବୃନ୍ଦାବନ। ମୁଇଁ ଗଲି ମଧୁଭୁବନ, ତୁମେ ଗଲ ସେ ବୃନ୍ଦାବନ, ତୁମେ ଗଲ ସେ ବୃନ୍ଦାବନ ଗୋ, ତୁମେ ଗଲ ସେ ବୃନ୍ଦାବନ। ଆଗୋ ମୋର ରୂପ ଗୁଣ ତୁମେ ମନେ ସୁମରିଣ, ଧନରେ ମୋର ରୂପ ଗୁଣ ଗୋ ମନେ ସୁମରିଣ। ବାବୁରେ, ଏ ତୁମର ଚିତ୍ର ଆଙ୍କିଥିଲ ହୋଏ ଗୋ ରାନୀ, ତୁମେ ମୋର ଚିତ୍ର ଆଙ୍କିଥିଲ ହୋଏ ଗୋ ରାନୀ, ମାର ପଛେ ଖାଇ। ଆଜି କଥାଟେ ହେମି ଗୋ, କଥାଟେ ହେମି, ଗାଲି ପଛେ ଖାଏମି, ମାର ପଛେ ଖାଏମି, ଗାଲି ପଛେ ଖାଏମି। ବାବରେ, କେଡ଼େ ବଡ଼ ସୁନ୍ଦର କଥାଟା ଆଜ୍ଞା, ମାନେ ରାଧା କୃଷ୍ଣଙ୍କର ପ୍ରେମ କେତେ, ରାଧା କୃଷ୍ଣଙ୍କର ଭାବ କେତେ, ରାଧା ଏବଂ କୃଷ୍ଣଙ୍କର ଭକ୍ତି କେତେ, ଆପଣମାନେ ଜାଣିପାରବେ ଏଇ ଜାଗାରେ। କେନ୍ତା ବତରେ? ଯେତେବେଳେ କୃଷ୍ଣ ଭଗବାନ ଗୋପପୁର ଛାଡ଼ିକରି ମଥୁରାକେ ପଲେଇ ଗଲେ, ରାଧା ଦେବୀ ଚିନ୍ତା କଲେ, ମୋର ଭଗବାନ ନାଇନ ଯେନ୍ ଜାଗାରେ, ମୋର ପ୍ରଭୁ ନାଇନ ଯେନ୍ ଜାଗାରେ, ମୋର ପ୍ରେମିକ ନାଇନ ଯେନ୍ ଜାଗାରେ, ମୁଇଁ ସେ ଜାଗାରେ କାଁ କରବାକେ ରହେମି? ଆଚ୍ଛା। କାହାକେ ଦେଖିକରି ରହେମି? ଇ ବାଟେ ଯାଉଥିଲେ, ଇ ବାଟେ ଗାଦା ମୁରୁଣ୍ଡଉଥିଲେ, ଇ ବାଟେ ଗାଧି ଯାଉଥିଲେ, ଇ ବାଟେ ବଂଶୀ ବଜଉଥିଲେ, ଏନ୍ତା ବୋଲିକରି ରାଧା ହୁରଗୁନି ହୁରଗୁନି ଗୋପପୁରରେ ରାଧା ଗୋପୀମାନେ ରହି ନାଇଁ ପାରିଲେ। ଆଚ୍ଛା, ଆଚ୍ଛା। କେଡ଼େ ଭାବ, କେଡ଼େ ଭକ୍ତି କରିଥିଲେ। କୃଷ୍ଣ ଭଗବାନ ଯେତେବେଳେ ମଥୁରା ପୁରକେ ପଲେଇ ଗଲେ, ବାବରେ, ରାଧା ଦେବୀ କାଁ କଲେ? ମୁହିଁ ଗଲି ମଧୁଭୁବନ, ତୁମେ ଗଲ ସେ ବୃନ୍ଦାବନ। ରାଧା ଦେବୀ ଚିନ୍ତା କଲେ, ମୁଇଁ ହେଲା ଗୋପପୁରେ କାହାର ମୁହଁକେ ଦେଖିକରି ରହିମି ବୋଇଲେ। ଆର୍ ତୁମେ ବୃନ୍ଦାବନକେ ପଲେଇ ଗଲ। ହଁ। ମୁଇଁ ତ ମଧୁବନକେ ପଲେଇ ଗଲି, ହଁ। ତୁମେ ବୃନ୍ଦାବନକେ ପଲେଇ ଗଲ। ଯେତେବେଳେ ବୃନ୍ଦାବନକେ ମୋର ରୂପ ଗୁଣ ମନେ ସୁମରଣ ମୋର ଚିତ୍ର ଅଙ୍କିଥିଲ ହୋଇ ଗୋ ମାଇ। ବାବରେ, ତ ଯେତେବେଳେ କୃଷ୍ଣ ଭଗବାନଙ୍କର ବିଚ୍ଛେଦରେ ରାଧା ଦେବୀ ବୃନ୍ଦାବନକେ ପଲେଇ ଗଲେ, କଦଳୀ ବନର ନିର୍ଜନ ସ୍ଥାନ, ପଙ୍କଜ ପତ୍ରରେ ଲେପି ଚନ୍ଦନ, ସେଇ ଜାଗାରେ ବସିକରି ମୋର ଧନ, ତୁମେ ଯେତେବେଳେ ମତେ ହେତୁ କଲ ଯେ ହେତୁ କଲ, ତୁମର ମନେ ମୁଇଁ ପଡୁଥିଲି ସବୁବେଳେ। ହଁ। ତାପରେ କାଁ କରସି, କାଁ କରସି ବୋଇଲେ ରାଧା ଦେବୀ, ବାବରେ, କୃଷ୍ଣଙ୍କର ଚିତ୍ର ଅଙ୍କନ କଲ ଦା। ହଁ। ମୋର ଚିତ୍ର ଗୁଡ଼ାକ ଅଙ୍କନ କରିଥିଲ। ହେଲେ କାଣା କାଣା ଅଙ୍କନ କଲ? ଆଗୋ ପେଟ ଅଣ୍ଟା ମୁଖ ଶରୀର, ତୁମେ ଧନ ଅଙ୍କନ କଲ ରେ, ତୁମେ ଧନ ଅଙ୍କନ କଲ ଗୋ, ତୁମେ ଧନ ଅଙ୍କନ କଲ। ଏ ପେଟ ଅଣ୍ଟା ମୁଖ ଶରୀର, ଆର୍ ତୁମେ ଧନ ଅଙ୍କନ କଲ ଗୋ, ତୁମେ ଧନ ଅଙ୍କନ କଲ ରେ, ତୁମେ ଧନ ଅଙ୍କନ କଲ। ଆଗୋ ସର୍ବାଙ୍ଗ ଶରୀର ମୋର ଚିତ୍ର ଆଙ୍କିଥିଲ। ବାବରେ, ଆଗୋ ଅଣ୍ଟାରୁ ମୋର ଶିର ଗୋ ତୁମେ ଆଙ୍କିଥିଲ। ଇନେ ପ୍ରଶ୍ନ ରହେଲା ଯେ କାଣା ପ୍ରଶ୍ନ ରହେଲା? ମୋର ପେଟ, ଅଣ୍ଟା, ବକ୍ଷ, ନାସା, କର୍ଣ୍ଣ, ମୁଖ, ବାବରେ, ଜିହ୍ୱା, ସବୁ ଯାକର ମୋର ଅଙ୍କନ କରିଦେଲା। ହଁ। ହେଲେ ଗୋ ମାଇ, ହେଲେ ମୋର ଇ ଚରଣ କିମ୍ପାଇ ଆଙ୍କିଲ ନାଇଁ? ଧନ ଚରଣ କିମ୍ପାଇ ଆଙ୍କିଲ ନାଇଁ, ଗାଲି ପଛେ ଖାଇ। ଆଜି କଥାଟେ ହେମି ଗୋ, କଥାଟେ ହେମି, ଗାଲି ପଛେ ଖାଏମି। ମାଇ ଗୋ, ବାବୁ। ଆଗୋ ପୁରାଣରେ ପ୍ରମାଣ ଦେଇ କହିଲେ ବୁବୁ ରାଧା ମାଇ, କହିଲେ ବୁବୁ ରାଧା ମାଇ। ପୁରାଣରେ ପ୍ରମାଣ ଦେଇ କହିଦେ ବୁବୁ ରାଧା ମାଇ, କହିଦେ ବୁବୁ ରାଧା ମାଇ। ଆଗୋ ତୁମ୍ଭ ଶ୍ରୀମୁଖରୁ ଏ ସଭା ଶୁଣିବି। ଏଖନ ଏ ଗୀତେ ଅଧମ ବିପିନ ଭଳି ଗାଲି ପଛେ ଖାଇ। ଆଜି କଥାଟେ ହେମି ଗୋ, କଥାଟେ ହେମି, ମାର ପଛେ ଖାଇମି। ବାବୁରେ, ତ ରାଧାକୃଷ୍ଣଙ୍କର କେଉଁ ଭାବ ଥିଲା ବା କେଉଁ ଭକ୍ତି ଥିଲା, କି ରାଗ ଥିଲା କି ଅହଙ୍କାର ଥିଲା ଯେ ସର୍ବାଙ୍ଗ ଶରୀର ତ କୃଷ୍ଣଙ୍କର ଚିତ୍ର ଅଙ୍କନ କରିଦେଲା। ହେଲେ କୃଷ୍ଣଙ୍କର ପାଦ କାହା ଯେ ଅଙ୍କନ ନାଇଁ କଲ, ସାଙ୍ଗେ ସାଙ୍ଗେ କହ। ଏ ବନି। ତାହେଲେ କହିଦେବା ନାଇଁ କା? କହିଦେମା। ସକାଳ ପାହଲାନ କହେମା। ହଁ, ହଁ। ଆର୍ ଫେର୍ ଦେଖମା। ହଏ। କାଇଟା? ତମେ ଅପେକ୍ଷା କରନ, ଇଶାନ ଗୋ ବନ ଇଟଲି ମାନଙ୍କର କାମ ଦେଖ, କେନ୍ତା ହଉଛନ୍। କିଏ? ଏ ନନୀ, ତାହେଲେ କହିଦେମା। କହିଦେମା। ହେନ୍ତା ହେଲେ ମନ ଦେଇକରି ଶୁଣ ଗୋ ବାବୁ। ହଁ, ହଁ। ଶୁଣ ହେତୁ କରି ପ୍ରଶ୍ନ ଉତ୍ତର, ଅକ୍ରୁର ସଙ୍ଗେ ତ ମଥୁରା ଗଳ। ହଁ, ହଁ। ବାବୁ ଗୋ। ମାଇ ଗୋ। ଶୁଣ ହେତୁ କରି ପ୍ରଶ୍ନ ଉତ୍ତର, ଅକ୍ରୁର ସଙ୍ଗେ ତ ମଥୁରା ଗଳ। ଆରେ ଶୂନ୍ୟ ଦିଶିଲା ଗୋପ ଭୁବନ, ମୁହିଁ ଚଲିଲି ତହୁଁ ବୃନ୍ଦାବନ ଯେ, ଆକୁଳେ କଲି କ୍ରନ୍ଦନ। ଆରେ ତୋର ରୂପ ଗୁଣ ମନେ ସୁମରିଣ, ଆରେ ତୋର ରୂପ ଗୁଣ ମନେ ସୁମରିଣ, ତୋର ଚିତ୍ତ କଲି ଅଙ୍କନ ଗୋ ମୋହନ। ଲୁହ ଝରୁଥାଏ ପୁଣ। ତୋର ଚିତ୍ର କଲି ଅଙ୍କନ ଗୋ ମୋହନ, ଲୁହ ଝରୁଥାଏ ପୁଣ। ଏ ବନି, ଇମାନେ ଯେତେବେଳେ ଅକ୍ରୁର ସଙ୍ଗେ ମଥୁରାକେ ପଲେଇ ଗଲେ, ହଁ, ହଁ। ଆମର ଗୋପପୁର ଛାଡ଼ି କରି, ହଏ। ମୁଇଁ ହେଲେ ଇନ ଥିଲା କାଁ କରି, ମୋର ତ ଭଗବାନ ନାହିଁ, ହଏ। ମୋର ତ ପ୍ରେମିକ ନାହିଁ ବୋଲି ଆର୍ ମୁଇଁ ଗଲା ସିଧା ବୃନ୍ଦାବନକେ ପଲେଇ ଗଲି। ସତ କା? ଆରେ ବୃନ୍ଦାବନକେ ଯେତେବେଳେ ପଲେଇ ଦେଖ ରୂପ ଗୁଣ ମାନେ ହେତେ ହେତେ। ହଏ ଗୋ। ମୁଇଁ ରହି ନାଇଁ ପାରିଲି, ସେନେ ତାକର ଚିତ୍ର ମୁଇଁ ଅଙ୍କନ କରିଥିଲି ରେ ବନି। ସତେ କା? ହେଲେ ସେନେ ଯେତେବେଳେ ସେ ହେଲେ ପହେଲା କେନ୍ ଚିତ୍ରଟା ମୋର ଅଙ୍କନ କଲ? ମୋର କେନ୍ ଅଙ୍ଗ ଅଙ୍କନ କଲ? ହେଟା ବି କହ। ଏ ବାବୁ ଗୋ, ହଁ, ହଁ। ପହେଲା ତୁମର କେନ୍ ଚିତ୍ର ଅଙ୍କନ କରିଥିଲି ଜାନିଥିଲ? କହିଦିଅ। ଆଗୋ ସାବଧାନେ ଶୁଣ ନଗର ବର, ପ୍ରଥମେ ଅଙ୍କନ କଲି ତ ଶିର। ଆରେ ଶିରରେ ଖଞ୍ଜିଲି ଚନ୍ଦ୍ରିକା ଚୂଳ, ନାସା ମୁଖ କର୍ଣ୍ଣ ହସ୍ତ ଆବର ଯେ, ଇ ହସ୍ତେ ଧରାଇଲି ବଂଶୀ। ଏନ୍ତା ବଇଁଶୀରେ ବି ଧରି ଦେଇଥିଲ। ମୋର ଭଗବାନ ଏନ୍ତା ଦିଶ, ହଁ, ହଁ। ତାଙ୍କର ନାସା ଏନ୍ତାଟା, ତାଙ୍କର କର୍ଣ୍ଣ ଗଲା ଏନ୍ତା ଦିଶୁଥିଲା। ବଲେ ଆର ହସ୍ତରେ ଏନ୍ତା ବଂଶୀରେ ଗଲା ଧରିଥିଲେ ବୋଲି ଏନ୍ତା ବଂଶୀରେ ଗଲା ଧରିଦେଲି। ହଁ, ହଁ। ବାବୁ ଗୋ। ମାଇ ଗୋ। ଆଗୋ ନାସା ମୁଖ କର୍ଣ୍ଣ ହସ୍ତ ଆବର ଯେ, ହସ୍ତେ ଧରାଇଲି ବଂଶୀ। ଆରେ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ। ଆରେ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ। ମୁଇଁ ରୋଦନ କରିଲି ବସି ଗୋ ମୋହନ। ଲୁହ ପଡୁଥାଏ ଖସି। ରୋଦନ କରିଲି ବସି ଗୋ ମୋହନ, ଲୁହ ପଡୁଥାଏ ଖସି। ଏ ବନି, ଇ ସବୁ ଯେତେବେଳେ ଅଙ୍କନ କରି ସାରିଲି, ହଁ। ବାବୁ ପଚାରେ, ମତେ ସବୁ ସର୍ବାଙ୍ଗ ଶରୀର ଅଙ୍କନ କର। ହଏ। ହେଲେ ମୋର ଚରଣ କାଁ ହେଲା, ତମେ ମୋର ପାଦ କାଁ ହେଲା ଯେ ଅଙ୍କନ ନାଇଁ କଲ ବଇଲି। ହଏ, ହଏ। ଏ ବାବୁ ଗୋ। ମାଇ ଗୋ। ସେନେ କାଁ ହେଲା ଯେ ନାଇଁ ଅଙ୍କନ କରୁଥା ଜାନିଛ? କହ, କହ। ଆଗୋ ଭାବିଲି ଚରଣ ଦେଲେ ଆଙ୍କିଣ କାଲେ ଚାଲିଯିବ ମଥୁରା ପୁଣ। ମୁଇଁ ଯଦି ଇ ଚିତ୍ର, ଇ ଯେନ୍ ପାଦ, ତମର ଚରଣ ଯଦି ମୁଇଁ ଅଙ୍କନ କରିଦେମି, ହଁ, ହଁ। ଇ ବୃନ୍ଦାବନରୁ ଫେର୍ ଇନେ ଗଲା ମତେ ଛାଡ଼ି କରି, ଇ ଚିତ୍ର ଗଲା ଛାଡ଼ି କରି ଫେର୍ ହେ ମଥୁରାକେ ପଲେଇ ଯିବେ କାଁ ବଲେ, ଆର୍ ମୁଇଁ ହୁରଗୁରି ହୁରଗୁରି ହେଇକରି ତମର ଚିତ୍ର ଅଙ୍କନ ନାଇଁ କରିଥାଏ ଗୋ ବାବୁ। ହେନ୍ତା କେଁ? ହେ ବାବୁ ଗୋ। ହଁ, ହଁ। ଆଗୋ ଭାବିଲି ଚରଣ ଦେଲେ ଆଙ୍କିଣ କାଲେ ଚାଲିଯିବ ମଥୁରା ପୁଣ। ଆରେ ତେଣୁ ତୋ ଚରଣ ଆଙ୍କିଲି ନାହିଁ, ତୋ ପ୍ରେମ ଭକ୍ତିରେ ପାଗଳ ହୋଇ ଯେ ସେ ଚିତ୍ରକୁ ଦେଖି ଦେଖି ଆରେ ଧୈର୍ଯ୍ୟ ଧରି ତହୁଁ ଦିନ କଟାଇଲି। ମୁଇଁ ଧୈର୍ଯ୍ୟ ଧରି ତହୁଁ ଦିନ କଟାଇଲି। ଏ ବିପିନ ପଦ ଯୋଡ଼ିଛି ଗୋ ମନ। ଧନ୍ୟ ରାଧା ପ୍ରେମ ଭକ୍ତି। ବିପିନ ପଦ ଯୋଡ଼ିଛି ଗୋ ମୋହର, ଧନ୍ୟ ରାଧା ପ୍ରେମ ଭକ୍ତି। ଏ ବଲି। ବାବା। ଯତ ବାବୁକୁ ପଚାରିଲେ, ହେ ଆଖିରେ ବଲବ ଯ। ଇହାଦେ ନାଇଁ କାଁ? ହଁ। ବାବୁ ଗୋ। ହଁ, ହଁ। ଯେ ହେଲା ତ ପିରା। ହେଲା, ହେଲା। ହେଲା ବୋଲେ ତମର ଘରକେ ପଲ ନା ଗୋ।